Hello, hi friends, good morning. ଚାଲୁନ୍ ଆଜି ମର୍ଣ୍ଣିଂରେ ଟିଫିନ୍ ବନାମା ଗୁଟେ ଖାଇବାରଟା। ଦେଖୁନ୍, ଏଟା କଢ଼େଇ ରଖିଦେଲି, ଗରମ ହେଇଗଲା। ତାର୍ ପରେ ଟିକେ କାଜୁ ପକେଇଦେଲି। କାଜୁ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଲା କି ସିମିଆକେ ଆଡ଼୍ କରିଦେଲି। ସିମିଆ ଟିକେ ତାର୍ ପରେ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା କି ଏବେ ପାଏନ୍ ଆଡ଼୍ କରିଦେଲି। ଦେଖୁନ୍, କେତେ ସୁନ୍ଦର ହେଇଗଲା ଯେ। ତାର୍ ପରେ ଏଇଥିରେ ଗୁରସ୍ ବି ଆଡ଼୍ କରିଦେଲି। ଆଉ ଟିକେ ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା, ପୁରାପୁରି ଭାବେ ରେଡ଼ି ହେଇଯିବା ସିମିଆଟା। ମୁଇଁ ଯେତେବେଲେ ସିମିଆ, ଟିଫିନ୍ରେ ଚିନି ରଖିକିନା ସିମିଆ ଏକା ଆଡ଼୍ କଲି, ଦେଖୁନ୍, ପୁରା ଭାବେ ସିମିଆଟା ରେଡ଼ି ହେଇଗଲା। କେତେ ସୁନ୍ଦର ଦିଶୁଛେ ଯେ। ତାର୍ ସାଙ୍ଗେ କାଜୁ ବି ପଡ଼ିଯାଇଛେ। ଏବେ ଚାଲୁନ୍ ଯିମା ଆଉ ନେଇକରି ବସିକିନା ଏନ୍ଜୟ କରିଦେମା ସିମିଆଟା। ସିମିଆ ଆଜି ହେଇଛେ, କେତେ ଟେଷ୍ଟ ଲାଗ୍ବା ଯେ। ଏଥିରେ ଗୋରସ୍ ବି ଟିକେ ଆଡ଼୍ ହେଇଛେ, ଭଲ୍ ଲାଗ୍ବା। ବସିକିନା ମର୍ଣ୍ଣିଂରେ ଏନ୍ଜୟ କରିଦଉଁ। ଦେଖୁନ୍, ମତେ ବହୁତ ଭୋକ୍ କରୁଥିଲା ନା, ମୁଇଁ ପୁରା ଗାନିକିନା ଖାଇ ଚାଲ୍ଲି। ଆଜି ଖାଲି ଥିଲା ସିମିଆ। ଚାଲୁନ୍ ଏବେ ଯିମା। ଆଉ ବେଲା ନିକେ ଆଜି କାଣା ହେଇଛେ ଦେଖମା। ଆଜି ମୋର୍ ମନ୍ଟା ଦୁଃଖ୍ ଥିଲା, ମତେ ଛାଡ଼ିକରି ବଧା ନଇଁଆ ପଲେଇ ଯାଇଥିଲେ ଆମର୍ ଗାଁକେ। ସେତେ ଟାଇମ୍ ଭିତରେ ମୁଇଁ ଭାବ୍ଲି କାଣା ବନାସି, ଆଉ ଡାଲମା ଆଉ ଭାତ୍ ବନେଇଦେଲି, ଆଉ ତାର୍ ସାଙ୍ଗେ ଟିକେ ଟମାଟର୍ ଚଟନି ବନେଇଦେଲି, ଆଉ ତାର୍ ପରେ ଧରିକରି ପଲେଇ ଆଇଲି ଆଉ ଖାଇଦେଲି। ଆଜି କା କିଛି ସୁଟ୍ କରି ନି ପାରଲି। ତାର୍ ପରେ ଏଟା ଖାଇ ଖୁଆ ସାରଲି, ଉଠଲି, ଆଉ ଫେର୍ ନିତିଦିନିଆ କାମ୍, ଫେର୍ କିଚେନ୍କେ ଚାଲୁନ୍ ଜଏନ୍ କର୍ମା। କିଚେନ୍କେ ଇଟା ପଲେଇ ଆଇଲି, ପାଏନ୍ ଗରମ୍ ହେଇଯାଇଥିଲା, କଢ଼େଇରେ ରଖିଦେଲି। ତାର୍ ପରେ ଏଇଟା ଆଲୁ ଆଉ ଟମାଟର୍ ପକେଇଦେଲି, ଟିକେ ଟାଇମ୍ ବଏଲ୍ ହେବାର୍ ଲାଗି ଛାଡ଼ିଦେମା ଏଟାକେ କଭର୍ ଦେଇକିନା। ଟିକେ ଟାଇମ୍ ପରେ ଆଲୁ ପୁରାପୁରି ବଏଲ୍ ହେଇକିନା ରେଡ଼ି ହେଇଗଲା, ଟମାଟର୍ ଆଲୁ। ଏବେ ଚାଲୁନ୍, ଇତାକେ ଦେଖୁନ୍, ପିଆଜ୍ ଆଉ ଟମାଟର୍, ମିର୍ଚା, ସୁର୍ସୋ ଦେଇକିନା ଟିକେ ଟାଇମ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜିଦେଲି। ତାର୍ ପରେ ହଲ୍ଦି ଆଉ ନୁନ୍ ଆଡ଼୍ କରିଦେଲି। ତାର୍ ପରେ ବଏଲ୍ ହେଲା ଆଲୁକେ ଏଥିରେ ଆଡ଼୍ କରିଦେଲି। ଏବେ ଆଲୁ ଟମାଟର୍ ପୁରାପୁରି ରେଡ଼ି ହେଇଯିବା। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଏଇଟା ଏକା ରୁଟିରେ କେତେ ଟେଷ୍ଟ ଲାଗ୍ବା। ଦେଖୁନ୍, ଏବେ ତାବା ରଖିଦେଲି ଗୁଟେ ସାଇଡ଼୍, ବେଲେ ଗରମ ହେଇଗଲା କି ଗୁଟେ ରୁଟି ପକେଇଦେଲି, ଦୁଇଟା ପକେଇଦେଲି, ଦୁଇ ଦୁଇଟା କିନା ଦୁଇ ସାଇଡ଼୍ ସେଙ୍କିଦେଲି। ତାର୍ ପରେ ପୁରାପୁରି ଭାବେ ରୁଟି ବି ରେଡ଼ି ହେଇଗଲା। ଏବେ ଧରିକରି ପଲେଇ ଆଇଲି। ମୁଇଁ ବେଲାନର୍ ଭାତ୍ ଟିକେ ରହିଯାଇଥିଲା, ରଖିଦେଇଥିଲି ଭାତ୍ ଆଉ ମୁଇଁ ଆଲୁ ଟମାଟର୍ ଝୋଲ୍ ଆଉ ପଧା ନାଇଁ ଆନିଥିଲେ ଟିକେ ମଟନ୍, ମୋର୍ ମା ଦେଇଥିଲେ। ମୁଇଁ ତାପରେ ବସିକିନା ଏଇଟା ଏନ୍ଜୟ କରିଦେଲି ଭାତ୍ ଆଉ ମଟନ୍। ମୋର୍ ବ୍ଲଗ୍ଟା ଆଜି ଏତେ ଥିଲା। ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ ଟିକେ କହିଦେବେ, ଭଲ୍ ଲାଗଲା କି ନି ଲାଗଲା?